This is called Patnagarhia. ଘିଚିକରି ମାର୍ ଚାରିଟା ଚୁମା ଫିଲ୍ମ। ମାନେ ଆଜି ଆମେ ଆମର କେସିକେପିରେ କଥା ହେମା ସେ ରୁକୁ ସୁନା ଆଉ ଉମାକାନ୍ତ ବାରିକ ଭିତରେ ଥିବା କଣ୍ଟ୍ରୋଭର୍ସିକେ ନେଇକିନା। ତ ଆପଣମାନେ ଜାନିଛନ୍ ନା ତାକର ଭିତରେ ଭିତରେ କେନ୍ କଣ୍ଟ୍ରୋଭର୍ସିଟା ଚାଲି ରହିଛେ ସବୁବେଲେ। ତ ସୋସିଆଲ ମିଡିଆରେ ଭାଇରାଲ ହଉଛେ ବର୍ତ୍ତମାନ ଯେ ରୁକୁ ସୁନା ଅଛନ୍, ଉମାକାନ୍ତ ବାରିକକେ ଇନଡାଇରେକ୍ଟଲି କହିଦେଇଛନ୍ ଯେ ଗୁଟେ ଷ୍ଟେଜ ପ୍ରୋଗ୍ରାମରେ। ସେ କାଣା ବୋଲି କହୁଛନ୍? ସେ କହିଛନ୍ ଯେ ଆମେ ଗାଉଥିମୁ ଆର୍ ପଛଆଡ଼େ 10-5ଟା ପାଲିଆ ଧରୁଥିବେ, ଆମେ ହେନ୍ତା ନୁହେଁ ସେ, ଆମରଟା ପାଲିଆ ଧରବେ ସାମନା ବାଲା। ତ ଇ ଜିନିଷକେ ଯେନ୍ ଭାଇରାଲ ଚାଲିଛେ ଯେ ଇଟା ଉମାକାନ୍ତ ବାରିକକେ କହିଦେଇଛେ ରୁକୁ ସୁନା ବୋଲିକିନା, ତ ଇଟା କେତେ ଦୂର ତକ୍ ସତ୍ କଥା ଆର୍ କେତେ ଦୂର ତକ୍ ମିଛ୍ କଥା? ଇଟାକେ ମିଛ୍ କଥା ବୋଲିକିନା ରୁକୁ ସୁନା କହିଛନ୍। ତ ଆମେ ଏଛେନକାର ଜାନମା ସ୍ପଷ୍ଟ ଭାବରେ ଯେ କେତେ ଦୂର ସତ୍ ଆର୍ କେତେ ଦୂର ମିଛ୍। ତ ଡେରି ନି କରିକିନା କଥାକେ ଆରମ୍ଭ କରିଦଉଁ। ଜଣେ ଗଉଥିବ ଆର୍ ପଛଆଡ଼େ ପାଲିଆ ଧରୁଥିବେ, ହେନ୍ତା ନାଇଁ। One man army. ତ ଇ ଯେନ୍ ଭିଡିଓ ଭାଇରାଲ ହେଲା, ତାର ପରେ ପରେ ଆର୍ ଗୁଟେ ଭାଇରାଲ ହେଇଥିଲା ଯେ ରୁକୁ ସୁନାର ସାମନା ଥି ଯୋଗେଶ ଯୋଜୋ କହିଦେଲେ, ଘିଚି କରି ମାର୍ ଚାରିଟା ଚୁମା। ଫିଲ୍ମ ଆଲା। ହାୟ ରେ ଉମା। ହାୟ ରେ ଉମା। ତ ସେ ଭିଡିଓ ବି ଭାଇରାଲ ହେଉଥିଲା। ତାର ପରେ ପରେ କାଲିର ପରଦିନେ ଆର୍ ଗୁଟେ ଭିଡିଓ ସାଙ୍ଗେ ସାଙ୍ଗେ ମାନେ ସେ ଭିଡିଓରେ ଭାଇ ଜଣେ କଲ୍ କଲେ ରୁକୁ ସୁନାକେ, ଆର୍ ଇଟା କ୍ଲାରିଫାଏ କରବାକେ ଚାହୁଁଛନ୍ ଯେ ରୁକୁ ସୁନା ଅଛନ୍, ଅସଲିୟତରେ ସେ ଯେନ୍ ୱାର୍ଡଟା କହିଥିଲେ, ଯେନ୍ କମେଣ୍ଟ ପାସ୍ କରିଥିଲେ, ସେଟା ଉମାକାନ୍ତକେ କରିଥିଲେ କି କାକେ କରିଥିଲେ, ସେ ଭିଡିଓ ଭିତରେ ଥିବା ଅଡିଓରେ ଜଣା ପଡ଼ିଛେ। ତ ସେ ଅଡିଓ ବି ଆମର ହାତକେ ଲାଗିଛେ ଆର୍ ଆମେ ସେଟା ଆପଣମାନକେ ଶୁନାବାକେ ଚାହେଁ। ୟୁଟ୍ୟୁବ୍ ଚ୍ୟାନେଲ୍ କହୁଥିଲି ଦା। ହଁ ଭାଇ, କହ। କେନ୍ତା ଅଛ ଦାଦା? ଭଲ୍ ଭାଇ, ଶୁନ୍। ହଁ ଦା। କାହାର ଟୁଣକେ କିଏ ବାନ୍ଧି କରି ନି ରଖବାର୍ ଭାଇ। ହଁ ଦା। ଶୁନ୍। ହଁ ଦା। ମୁଇଁ ଶୁନ୍, ହଁ। ଯାହାର ନାଁ ଧରୁଛନ୍, ହଁ। ତାର ସାଙ୍ଗେ ଆମର ପୁରା ଗୁଡ୍ ରିଲେସନସିପ୍। ତାପରେ ଫେର୍ ଆର୍ ଗୁଟେ କଥା ଦାଦା। ଶୁନ୍, ଆର୍ ଗୁଟେ ଜିନିଷ କହୁଛେଁ, ମୁଇଁ ଯାହା, ଶୁନ୍। ହଁ। ମୁଇଁ ସେନେ କାହାର ନାଁ ନି ଧରି, ହଁ। ମୁଇଁ କାହାକେ କହିଛେଁ ମୁଇଁ ଜାନିଛେଁ। ନାଇଁ ଦାଦା, ଆରେ ମୋର୍ କହେବାର ମାନେ ହେଲା ଦାଦା, କି ରୁକୁ ଦାଦା କାହାର ନାଁ ଧରି ନାଇଁ। ଆରୁ ଦାଦା ଖାଲି ଆରୁ ଶୁନ, ମୁଇଁ ଆକ୍ଚୁଆଲି ଡାଇରେକ୍ଟ କହିଦଉଛେଁ, ମୁଇଁ ହଁ ଦା। ଦୁଇଟା ହଁ ଦା। କୃଷ୍ଣପୁର ବାଲେ ମନେ 3 ଦିନ ହେଲା ଫୋନରେ କଚର କଚର ଲାଗୁଥିଲେ, ସେନେ ଭଏସାରେ ଯାଇଥିଲେ, ଭଏସାରେ ବି ଫୋନ କରିଥିଲେ। ହଁ। ସେଥିର୍ଲାଗି ବୋଲିକରି ସେମାନକେ କହିନି ମୁଇଁ। ସେଟାକେ ସେମାନେ ସିଆଡ଼େ ନୁକିରି ଯେନ୍ ବାହାର କରୁଛନ୍, ଆର୍ ଜଣେ ଭଲ୍ ଲୋକର୍ ନାଁ ଧରିକରି ମାନେ ଯେନ୍ ବଦନାମ ମାନେ ମତେ କରୁଛନ୍, ହଁ। ତାକର୍ ସାଙ୍ଗେ ମୋର୍ କିଛି ହେନ୍ତା ନି ନା ଭାଇ। ତ ଆପଣମାନେ ଶୁନଲେ, ଅସଲି ନେ ଉମା ଆଉ ରୁକୁ ସୁନା, ଇମାନେ ବହୁତ ବଡ଼ ଫ୍ରେଣ୍ଡ ଆନ୍। ତାକର୍ ଭିତରେ କମ୍ୟୁନିକେସନ୍ ଠିକ୍ ଅଛେ, ତାକର୍ ରିଲେସନ୍ ଭାଇ ଦଦା ଭଲିଆ ଅଛେ, ଗୁଟେ ବନ୍ଧୁ ବାନ୍ଧବ ଭଲିଆ ଅଛେ। ଆର୍ ଇ ଲୋକ୍ ତାକର୍ ଭିତରେ କିଛି କେଁ କଟର୍ ନାଇଁ ହେବା। ତ ଇ ଯେନ୍ ଦ୍ୱନ୍ଦ୍ୱଟା ଉଠୁଛେ, ଇ ଯେନ୍ କଣ୍ଟ୍ରୋଭର୍ସିଟା ଲୋକ୍ କରୁଛନ୍, ଏଟା କେନୁ ହେଲା? ଯଦି ଦୁହିଁଙ୍କର ଭିତରେ କିଛି କଥାବାର୍ତ୍ତା ହେନ୍ତା ନେଇନ, କିଛି ମନ୍ଦ ଭାବ ନେଇନ, ବଏଲେ ଇ ଯେନ୍ ଭାଇରାଲ ହେବାର କାରଣ, କଣ୍ଟ୍ରୋଭର୍ସିଟା ହେବାର କାରଣ କେନୁ ଉଠଲା ଇ କଥାଟା? ଇ କଥାଟା ଇନୁ ଉଠଲା ଯେ କେତେ ଲୋକ୍ ଅଛନ୍, ଯେନ୍ ଲୋକ୍ ମାନେ ରୁକୁ ସୁନାକେ ଖରାପ ବୋଲୁଛନ୍, କେତେ ଲୋକ୍ ଅଛନ୍ ଉମାକେ ଖରାପ ବୋଲୁଛନ୍। ତ ସେ ଲୋକ୍ ମାନେ ଛୋଟ ଛୋଟ ୟୁଟ୍ୟୁବ ଚ୍ୟାନେଲ ମାନେ କରିଛନ୍, ଆର୍ ସେ ଲୋକ୍ ଥମ୍ବନେଲ ମାନକେ ଅମକା ଅମକାକେ ଚାନ୍ଦି ବୋଲି କହିଦେଲା। ତ ସେ ଅମକା ଅମକାକେ ଚାନ୍ଦି ବୋଲି କହିଦେଲା କଥାକେ ଲୋକମାନେ ଯେତେବେଲେ ବହୁ ମାତ୍ରାରେ ପଶ୍ଚିମ ଓଡ଼ିଶାରେ ଦୁହି ଲୋକର ଯାକ ଫ୍ୟାନ୍ ଫଲୋଇଂ ଜାଦା ଅଛନ୍, ତ ସେଟା ଦେଖୁ ଦେଖୁ ଭ୍ୟୁଟା ବଢ଼ି ଯାଉଛି। ଆର୍ ଯେତେବେଲେ ଭ୍ୟୁ ବଢ଼ଲା, ଗୁଟେ ଭିଡିଓର ରିଚ୍ ବଢ଼ଲା, ଇଣ୍ଟରେଷ୍ଟ ବଢ଼ଲା, ତ ସେତେବେଲେ ସେ ୟୁଟ୍ୟୁବ ସେ ଭିଡିଓକେ ସାମନାକେ ଆନବାକେ ଚେଷ୍ଟା କରୁଛେ, ଯାହାର ଫଳରେ ଆରୁ ଭାଇରାଲ ହଉଛେ। ତାପରେ ନୂଆ ନୂଆ ଲୋକମାନେ ଦେଖୁଛନ୍, ଆକ୍ଚୁଆଲି ନେ ସତେ କି ହେନ୍ତା ବୋଲି କହିଦେଲା, ଇଟା ଖୋଜି ବୁଲୁଛନ୍। ତାରପରେ କଣ୍ଟ୍ରୋଭର୍ସିଟା ଆରମ୍ଭ ହେଇଯାଉଛେ। ତ କଥାଟା ଇଟା ହେ, ତ କେନ୍ କାହାକେ କିଛି ନି କହେବାର୍। ବାକି କଥା ଏଛେନକାର ଆପଣଙ୍କର ଉପରେ ରହେଲା। ଯଦି ଆପଣକେ ଆର୍ କିଛି ଅଛେ ବୋଲି ଲାଗିଥାଏ, ତ ଆପଣ ଆସିକିନା କମେଣ୍ଟ ବକ୍ସରେ ମତାମତ ନିଶ୍ଚିତ ଭାବରେ ଦେବେ, ଆଉ ଭିଡିଓକେ ସେୟାରଟେ କରିନେବେ, ତାକି ଲୋକମାନେ ଜାନି ପାରତ୍। ତାର ସାଙ୍ଗେ ସାଙ୍ଗେ ଚ୍ୟାନେଲକେ ସବସ୍କ୍ରାଇବଟେ କରିନେବେ। ତ ନମସ୍କାର।